ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର। ପହେଲା ମୁଖିଆ ଖବର। ଶ୍ରୀକ୍ଷେତ୍ର ପୁରୀନ ଆଉ କିଛି ସମିଆ ଉତରୁ ଆଡ଼ପ ମଣ୍ଡପକେ ବିଜେ କରବେ ଚତୁର୍ଦ୍ଧା ମୂର୍ତ୍ତି। ଆଏବା କାଲିଠାନୁ ଗୁଣ୍ଡିଚା ମନ୍ଦିରନ ମିଲବା ଆଡ଼ପ ଅବଢ଼ା। ରାଜ୍ୟେ ନୂଆ କରି ନିଯୁକ୍ତ ହେଇଥିବାର ସ୍ୱତନ୍ତ୍ର ଉନ୍ନୟନ ପରିଷଦର ଅଧ୍ୟକ୍ଷ ଆଉ ଉପାଧ୍ୟକ୍ଷଙ୍କର ସାଙ୍ଗେ ଭିନ୍ ଭିନ୍ ବିଷୟଥି ଆଲୋଚନା କଲେ ମୁଖ୍ୟମନ୍ତ୍ରୀ। ଭୁବନେଶ୍ୱର ଏମ୍ସର ସମାବର୍ତ୍ତନ ଉତ୍ସବଥି ଛାତ୍ରଛାତ୍ରୀମାନଙ୍କୁ ଡିଗ୍ରୀ ପ୍ରଦାନ କଲେ କେନ୍ଦ୍ର ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ରାଷ୍ଟ୍ରମନ୍ତ୍ରୀ ଅନୁପ୍ରିୟା ପଟେଲ। ଆଉର୍ କେନ୍ଦ୍ର ସୂଚନା ଆଉ ପ୍ରସାରଣ ମନ୍ତ୍ରଣାଳୟ ତରଫୁ ଘୋଷଣା ହେଲା ଜାତୀୟ ଚଳଚ୍ଚିତ୍ର ପୁରସ୍କାର। ଲହରୀ ଶ୍ରେଷ୍ଠ ଓଡ଼ିଆ ଚଳଚ୍ଚିତ୍ର। ଏଥର ପୂରା ଖବର। ଶ୍ରୀକ୍ଷେତ୍ର ପୁରୀନ ଗୁଣ୍ଡିଚା ମନ୍ଦିର ଆଗାଡ଼େ ରଥଥି ଭକ୍ତମାନଙ୍କୁ ଦର୍ଶନ ଦଉଥିବାର ଚତୁର୍ଦ୍ଧା ମୂର୍ତ୍ତି ଆଉ କିଛି ସମିଆ ଉତରୁ ଆଡ଼ପ ମଣ୍ଡପକେ ବିଜେ କରବେ। ପହେଲା ମଦନମୋହନ, ରାମ ଆଉ କୃଷ୍ଣ ବିଜେ କରବାର ଉତରୁ ସୁଦର୍ଶନ ମହାପୁରୁ ଆଡ଼ପ ମଣ୍ଡପକେ ଯିବେ। ଇତାର ଉତରୁ ଗୋଟି ପହଣ୍ଡିଥି ଶ୍ରୀ ବଳଭଦ୍ର, ଦେବୀ ସୁଭଦ୍ରା ଆଉ ଶେଷେ ମହାପ୍ରଭୁ ଶ୍ରୀ ଜଗନ୍ନାଥ ଆଡ଼ପ ମଣ୍ଡପକେ ବିଜେ କରବେ। ଇଥିର୍ଲାଗି ତିନି ରଥନ ଚାରମାଳ ବନ୍ଧା ସରଲାନ। ଆଏଜ୍ ସକାଲର 7:30 ବଜେ ମଙ୍ଗଳ ଆଳତି ହେଇଥିଲା। ଇତାର ଉତରୁ ମଇଲମ, ତଡ଼ପ ଲାଗି, ଅବକାଶ, ବେଶ ଶେଷ, ଗୋପାଳ ବଲ୍ଲଭ, ସକାଳ ଧୂପ ଆଉ ମଧ୍ୟାହ୍ନ ଧୂପ ନୀତି କରାଯାଇଥିଲା। ତିନ୍ହି ରଥଥି ଦିନର 2 ବାଜିକରି 15 ମିନିଟ୍‌ଥି ସନ୍ଧ୍ୟା ଆଳତି ସରିଥିବାର ବେଲେ 3 ବାଜିକରି 15 ମିନିଟ୍‌ଥି ସନ୍ଧ୍ୟା ଧୂପ ପୂଜା ଶେଷ ହେଇଛେ। ସିଆଡ଼େ ଆଏବା କାଲିଠାନୁ ଆଡ଼ପ ମଣ୍ଡପନ ମହାପ୍ରଭୁମାନଙ୍କୁ ଭକ୍ତମାନେ ଦର୍ଶନ କରବାର ସହିତ ଆଡ଼ପ ଅବଢ଼ା ପାଏବାର ସୁଯୋଗ ପାଏବେ। ଭକ୍ତମାନଙ୍କର ଶୃଙ୍ଖଳିତ ଦର୍ଶନ ଲାଗି ପୁଲିସ ପ୍ରଶାସନ ତରଫୁ ସବୁ ପ୍ରକାରର ବ୍ୟବସ୍ଥା କରାଯାଇଛି। ରାଜ୍ୟର ସ୍ୱତନ୍ତ୍ର ଉନ୍ନୟନ ପରିଷଦର ନୂଆ କରି ନିଯୁକ୍ତ ହେଇଥିବାର ଅଧ୍ୟକ୍ଷ ଆଉ ଉପାଧ୍ୟକ୍ଷଙ୍କର ସହିତ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଲୋକସେବା ଭବନନ ଗୁଟେ ଗୁରୁତ୍ୱପୂର୍ଣ୍ଣ ବୈଠକ କରିଛନ୍। ଇଥି ରାଜ୍ୟର ଭିନ୍ ଭିନ୍ ଜିଲ୍ଲାର 23ଟା ସ୍ୱତନ୍ତ୍ର ଉନ୍ନୟନ ପରିଷଦର ଅଧ୍ୟକ୍ଷ ଆଉ ଉପାଧ୍ୟକ୍ଷମାନେ ଯୋଗ ଦେଇଥିଲେ। ଇ ଅବସରେ ମୁଖ୍ୟମନ୍ତ୍ରୀ ଉପସ୍ଥିତ ଥିବାର ଅଧ୍ୟକ୍ଷ ଆଉ ଉପାଧ୍ୟକ୍ଷମାନଙ୍କୁ ପରାମର୍ଶ ଦେଇକିରି କହିଛନ୍, ତାଙ୍କର ସରକାର ଆସବାର ଉତରୁ ସମାଜର ସବୁ ବର୍ଗର ଉନ୍ନତି ଲାଗି ପଦକ୍ଷେପ ନିଆଯିବାର ସହିତ ଆଦିବାସୀମାନଙ୍କର ବିକାଶ ଲାଗି ସ୍ୱତନ୍ତ୍ର ପଦକ୍ଷେପ ନିଆଯାଇଛେ। ତାକର ଲାଗି ରାଜନୀତି କ୍ଷମତା ଭୋଗ କରବାର ମାଧ୍ୟମ ନୁହେଁ, ଶେଷ ଧାଡ଼ିଥି ଥିବାର ଗରିବ ଲୋକର ସେବା କରବାର ମାଧ୍ୟମ ଆଏ। ସେଥିର୍ ଲାଗି ଶେଷ ଧାଡ଼ି ତକ୍ ପହୁଞ୍ଚିକରି ଲୋକର କାମ କରବାର ଲାଗି ମୁଖ୍ୟମନ୍ତ୍ରୀ ସମକୁ ପରାମର୍ଶ ଦେଇଛନ୍। ସେନ୍ତା କେନ୍ଦ୍ର ସରକାରଙ୍କର ମୁଖ୍ୟମନ୍ତ୍ରୀ ଆଦି କର୍ମଯୋଗୀ ଅଭିଯାନ, ଧରତୀ ଆବା ଜନଭାଗିଦାରୀ ଅଭିଯାନ, ପିଏମ୍ ଜନମନ ବାଗିର ଯୋଜନା ବାବଦେ ସୂଚନା ଦେଇଥିଲେ। ବୈଠକଥି ଅନୁସୂଚିତ ଜନଜାତି ଆଉ ଜାତି ଉନ୍ନୟନ ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ, ମୁଖ୍ୟ ଶାସନ ସଚିବ ଅନୁ ଗର୍ଗ ଆଉ ଉନ୍ନୟନ କମିଶନର ଦେବରଞ୍ଜନ କୁମାର ସିଂ ଉପସ୍ଥିତ ଥିଲେ। ଭୁବନେଶ୍ୱର ଅଖିଳ ଭାରତୀୟ ଆୟୁର୍ବିଜ୍ଞାନ ସଂସ୍ଥାନ ଏମ୍ସ 6 ନମ୍ବର ସମାବର୍ତ୍ତନ ଉତ୍ସବ ପାଳିତ ହେଇଯାଇଛେ। ଇଥି କେନ୍ଦ୍ର ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ରାଷ୍ଟ୍ରମନ୍ତ୍ରୀ ଅନୁପ୍ରିୟା ପଟେଲ ମୁଖ୍ୟ ଅତିଥି ଭାବେ ଯୋଗ ଦେଇକିରି 684 ଜଣ ଛାତ୍ରଛାତ୍ରୀଙ୍କୁ ଡିଗ୍ରୀ ପ୍ରଦାନ କରିଛନ୍। ଶ୍ରେଷ୍ଠ ଶିକ୍ଷାଗତ ପ୍ରଦର୍ଶନ ଲାଗି 32 ଜଣ ମେଧାବୀ ଛାତ୍ରଛାତ୍ରୀଙ୍କୁ 61ଟା ସ୍ୱର୍ଣ୍ଣ ପଦକ ପ୍ରଦାନ କରାଯାଇଛି। ଇ ଅବସରେ ମନ୍ତ୍ରୀ ଶ୍ରୀମତୀ ପଟେଲ ପାସ୍ ହେଇଥିବାର ଛାତ୍ରଛାତ୍ରୀମାନଙ୍କୁ ଶୁଭେଚ୍ଛା ଜନେଇକିରି କହିଛନ୍, ଧଳା କୋଟ୍ ବିଶ୍ୱାସ, ଦାୟିତ୍ୱ, ପ୍ରତିବଦ୍ଧତା ଆଉ ଅପାର ସୁବିଧାର ପ୍ରତୀକ। ଏଟାକେ ଆତ୍ମବିଶ୍ୱାସ ଆଉ କରୁଣା ସହିତ ସଭେ ପିନ୍ଧବାର ଦରକାର। ଭାରତର ସ୍ୱାସ୍ଥ୍ୟ ସେବା କ୍ଷେତ୍ରର ବିକାଶ ଆଉ ପରିବର୍ତ୍ତନ ବାବଦେ ମନ୍ତ୍ରୀ କହିଛନ୍, ଦେଶେ ଆଘନୁ ଏମ୍ସ ସାତଟା ଥିବାର ବେଲେ ଏଛେନ୍ 23ଟା ଥି ପହୁଞ୍ଚିଛେ, ଯେନ୍ଟା କି ସାରା ଦେଶେ ଗୁଣାତ୍ମକ ସ୍ୱାସ୍ଥ୍ୟ ସେବା ଆଉ ଚିକିତ୍ସା ଶିକ୍ଷାର ପ୍ରବେଶକେ ବରକସ୍ କରୁଛେ। ଏମ୍ସନୁ ସ୍ନାତକ ହେଇଥିବା ଡାକ୍ତରମାନଙ୍କର ଗୁଟେ ସ୍ୱତନ୍ତ୍ର ପରିଚୟ ରହିଛେ। ସେମାନଙ୍କୁ ଡକ୍ଟର ପ୍ଲସ୍ ଭାବେ ମନ୍ତ୍ରୀ ଶ୍ରୀମତୀ ପଟେଲ ତାଙ୍କର ଉଦ୍ବୋଧନଥି ବର୍ଣ୍ଣନା କରିଥିଲେ। ଏମ୍ସର କାର୍ଯ୍ୟନିର୍ବାହୀ ନିର୍ଦ୍ଦେଶକ ଡକ୍ଟର ଆଶୁତୋଷ ବିଶ୍ୱାସ କହିଛନ୍, ଉନ୍ନତ ରୋଗୀ ସେବା ଲାଗି ଇତାର ପ୍ରତିବଦ୍ଧତାକେ ଆହୁରି ବରକସ୍ କରି କରି ସମ୍ପ୍ରତି ଶିଶୁ ଶଲ୍ୟ ଚିକିତ୍ସା ବିଭାଗଥି ଗୁଟେ ଉତ୍ସର୍ଗୀକୃତ ନବଜାତ ଶଲ୍ୟ ଚିକିତ୍ସା ୟୁନିଟ୍, ଆଇସିୟୁ, ପ୍ରତିଷ୍ଠା କରାଯିବା। କାର୍ଯ୍ୟକ୍ରମଥି ରାଜ୍ୟ ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଯୋଗ ଦେଇଥିଲେ। ଇ ଅବସରେ ଏମ୍ସ ଭୁବନେଶ୍ୱର ପରିସରନ ଥିବାର ଆଘର ପ୍ରଧାନମନ୍ତ୍ରୀ ଆଉ ଭାରତ ରତ୍ନ ଅଟଳ ବିହାରୀ ବାଜପେୟୀଙ୍କୁ ପୁଷ୍ପମାଲ୍ୟ ଅର୍ପଣ କରାଯାଇଥିଲା। ରାଜ୍ୟେ ଥିବାର ସ୍ନାତକ ମହାବିଦ୍ୟାଳୟମାନକେ ନାଁ ଲେଖା ଲାଗି ଆଏବା ସୋମବାର 2 ନମ୍ବର ଖେପ୍ ମେଧା ତାଲିକା ବାହାରିବା। ମୋଟ 1055ଟା ସ୍ନାତକ ମହାବିଦ୍ୟାଳୟଥି କଳା, ବିଜ୍ଞାନ, ବାଣିଜ୍ୟ, ସେଲ୍ଫ ଫାଇନାନ୍ସିଂ ଆଉ ସଂସ୍କୃତ ପାଠ୍ୟକ୍ରମଥି 2,87,519ଟା ଆସନ ଥିବାର ବେଲେ ପହେଲା ଖେପେ 84,384ଟା ଆସନରେ ନାଁ ଲେଖା ଶେଷ ହେଇଛେ। ଉଚ୍ଚଶିକ୍ଷା ବିଭାଗ ପରିଚାଲିତ ସାମ୍ସ ପୋର୍ଟାଲନୁ ମିଲିଥିବାର ତଥ୍ୟ ଅନୁସାରେ ସ୍ନାତକ କଳା ଶ୍ରେଣୀଥି 1,06,880ଟା ଆସନ ଖାଲି ଥିବାର ବେଲେ ବିଜ୍ଞାନ ଶ୍ରେଣୀଥି 60,828ଟା, ବାଣିଜ୍ୟଥି 24,288ଟା, ସେଲ୍ଫ ଫାଇନାନ୍ସିଂଥି 4172ଟା ଆର୍ ସଂସ୍କୃତ ପାଠ୍ୟକ୍ରମଥି 6757ଟା ଆସନଥି ନାଁ ଲେଖା ହେବା। 2 ନମ୍ବର ଖେପ୍ ମେଧା ତାଲିକା ବାହାରବାର ଉତରୁ ଆଏବା 21ନୁ 23 ତାରିଖ ଭିତରେ ଯୋଗ୍ୟ ଛାତ୍ରଛାତ୍ରୀମାନେ ଶିକ୍ଷାନୁଷ୍ଠାନମାନକେ ଯାଇକିରି ନାଁ ଲେଖେଇ ପାରବେ। ଇ ମାସ 29 ତାରିଖ ଥି ଶେଷ ଖେପ୍ ମେଧା ତାଲିକା ବାହାରବା। ଇ ମାସର 27 ତାରିଖନୁ ସ୍ନାତକ ଶ୍ରେଣୀ ଥି ପାଠପଢ଼ା ମୂଲ ହେବାର ସହିତ ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ ତରଫୁ ଆୟୋଜିତ ଇନଷ୍ଟାଣ୍ଟ ପରୀକ୍ଷା ଫଲ ବାହାରବାର ଉତରୁ 2 ନମ୍ବର ଖେପ୍ ନାଁ ଲେଖା ଲାଗି ବିଜ୍ଞପ୍ତି ବାହାରବା ବୋଲି ଜଣାପଡ଼ିଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। କେନ୍ଦ୍ର ସରକାରଙ୍କର ସୂଚନା ଆଉ ପ୍ରସାରଣ ମନ୍ତ୍ରଣାଳୟ ତରଫୁ 72 ନମ୍ବର ଜାତୀୟ ଚଳଚ୍ଚିତ୍ର ପୁରସ୍କାର ଆଜ୍ ଘୋଷଣା କରାଯାଇଛି। ଅଭିନେତ୍ରୀ ୟାମି ଗୌତମୀଙ୍କର ଆର୍ଟିକିଲ 370 ଶ୍ରେଷ୍ଠ ଫିଚର ଫିଲ୍ମ ଭାବେ ମନୋନୀତ ହେଇଛେ। ଶ୍ରେଷ୍ଠ ଅଭିନେତା ଭାବେ ମଲୟାଲମ ଅଭିନେତା ମାମୁଟି, ହିନ୍ଦୀ ଚଳଚ୍ଚିତ୍ର ଅଭିନେତା କାର୍ତ୍ତିକ ଆର୍ୟନଙ୍କୁ ବଛାଯାଇଛି। ସେନ୍ତା ଅମର୍ତ୍ତ୍ୟ ଭଟ୍ଟାଚାର୍ଯ୍ୟଙ୍କର ନିର୍ଦ୍ଦେଶିତ ଲହରୀ ଶ୍ରେଷ୍ଠ ଓଡ଼ିଆ ଚଳଚ୍ଚିତ୍ର ଭାବେ ପୁରସ୍କାର ପାଇବାର ଲାଗି ମନୋନୀତ ହେଇଛେ। ରାଜ୍ୟେ ଦିବ୍ୟାଙ୍ଗ ଛାତ୍ରଛାତ୍ରୀମାନଙ୍କର ଲାଗି କାମ କରୁଥିବାର ଖାସ୍ ବିଦ୍ୟାଳୟମାନଙ୍କର ପରିଚାଳନା ବ୍ୟବସ୍ଥାକେ ସୁସଂହତ କରବାର ଲାଗି ରାଜ୍ୟ ସରକାର ପଦକ୍ଷେପ ନେଇଛନ୍। ଭିନ୍ ଭିନ୍ ସ୍ୱେଚ୍ଛାସେବୀ ସଂସ୍ଥା ତରଫୁ ପରିଚାଳିତ ଖାସ୍ ବିଦ୍ୟାଳୟମାନଙ୍କର ସର୍ଭେ କରବାର ଲାଗି ସରକାର ନିର୍ଦ୍ଦେଶ ଦେଇଥିବାର ଜଣାପଡ଼ିଛେ। ଇ ବାବଦେ ସାମାଜିକ ସୁରକ୍ଷା ଆଉ ଭିନ୍ନକ୍ଷମ ସଶକ୍ତିକରଣ ବିଭାଗର ଅତିରିକ୍ତ ଶାସନ ସଚିବ ଭାସ୍କର ରଇତ ସବୁ ଜିଲ୍ଲା ସମାଜ ସୁରକ୍ଷା ଅଧିକାରୀଙ୍କୁ ନିର୍ଦ୍ଦେଶ ଦେଇଛନ୍। ପୁରୀ ଶ୍ରୀମନ୍ଦିର ପ୍ରଶାସନ କାର୍ଯ୍ୟାଳୟନ ଏଏସ୍ଆଇର ଗୁରୁତ୍ୱପୂର୍ଣ୍ଣ ବୈଠକ ହେଇଯାଇଛେ। ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ ଅରବିନ୍ଦ ପାଢ଼ୀ ବୈଠକ ଥି ଅଧ୍ୟକ୍ଷତା କରିକରି ଗର୍ଭଗୃହ, ନାଟ ମଣ୍ଡପ ଆଉ ଭୋଗ ମଣ୍ଡପର ମରାମତି କାମ ଲାଗି ବିସ୍ତୃତ ଆଲୋଚନା କରିଥିଲେ। ବୌଦ୍ଧଠାନେ ସହକାରୀ ନିର୍ବାଚନ ପଞ୍ଜୀକରଣ ଅଧିକାରୀ, ସହାୟକ ଅଧିକାରୀ ଆଉ ବୈଷୟିକ କର୍ମଚାରୀମାନଙ୍କର ଲାଗି ପୋଷ୍ଟ ଡ୍ରାଫ୍ଟ ତାଲିମ କାର୍ଯ୍ୟକ୍ରମ ହେଇଯାଇଛେ। ଇଥି ଖସଡ଼ା ଭୋଟର ତାଲିକା ବାହାରବାର ଉତରୁ ଦାଖଲ ହେଇଥିବାର ଦାବି ଆଉ ଆପତ୍ତି ଶୁଣାଣି, ତାର ଯାଞ୍ଚ, ଆଇନ ସମ୍ମତ ପ୍ରକ୍ରିୟାର ଅନୁସରଣ ଆଉ ସଠିକ ନିଷ୍ପତ୍ତି ଗ୍ରହଣ ବାବଦେ ବିସ୍ତାର ଭାବେ ତାଲିମ ଦିଆଯାଇଥିଲା। କେନ୍ଦ୍ର ଗୃହ ଆଉ ସହରାଞ୍ଚଳ ବ୍ୟାପାର ମନ୍ତ୍ରଣାଳୟ ତରଫୁ ଅମୃତ 2.0 ଯୋଜନା ଅଧୀନ ଥି ସହରାଞ୍ଚଳନ ବର୍ଷା ପାଏନ୍ ସଂରକ୍ଷଣ, ଭୂତଳ ଜଲ ପୁନର୍ଭରଣ, ଜଳାଶୟ ପୁନରୁଦ୍ଧାର ଆଉ ସ୍ଥାୟୀ ଜଲ ପରିଚାଳନା କ୍ଷେତ୍ର ଥି ବହୁତଟେ ପଦକ୍ଷେପ ନିଆଯାଉଛି। ପାଏନ୍ ସୁରକ୍ଷା ସୁନିଶ୍ଚିତ କରବାର ଆଉ ଜଳବାୟୁ ପରିବର୍ତ୍ତନ ପରିସ୍ଥିତିର ମୁକାବିଲା କରବାର ଇ କାର୍ଯ୍ୟକ୍ରମର ମୂଳ ଲକ୍ଷ୍ୟ ଏ। ଅଭିଯାନ ଅଧୀନ ଥି ଦେଶର 27ଟା ରାଜ୍ୟ ଆଉ କେନ୍ଦ୍ରଶାସିତ ଅଞ୍ଚଳନ ପାଖାପାଖି 900ଟା ସହରାଞ୍ଚଳ ସ୍ଥାନୀୟ ସଂସ୍ଥା ସକ୍ରିୟ ଭାବେ ସାମିଲ ହେଇଛନ୍। ନୂଆପଡ଼ା ପୁଲିସ ତରଫୁ ମିଶନ ଫିଟ୍ ନୂଆପଡ଼ା ଅଭିଯାନ ଥି 5 କିଲୋମିଟର ୱାକାଥନ୍ ଆୟୋଜିତ ହେଇଯାଇଛି। ସୁସ୍ଥ ଶରୀର, ସୁଦୃଢ଼ ମନ ଆଉ ନିଶାମୁକ୍ତ ସମାଜ ଗଠନର ବାର୍ତ୍ତା ନେଇକରି ହେଇଥିବାର ଇ ୱାକାଥନ୍‌କେ ଜିଲ୍ଲାପାଳ ମଧୁସୂଦନ ଦାସ ଆଉ ଆରକ୍ଷୀ ଅଧୀକ୍ଷକ ଅମୃତ ପାଲ ସିଂ ପତାକା ଦେଖେଇକରି ଶୁଭାରମ୍ଭ କରିଥିଲେ। ଘରୋଇ ଭାବେ ବିକଶିତ ପହେଲା ମହାକାଶ ପ୍ରକ୍ଷେପଣ ଯାନ ବିକ୍ରମ-1 ସଫଳତାର ସହିତ କକ୍ଷପଥନ ଅବସ୍ଥାପିତ ହେଇଛେ। ମିଶନ ଆଗମନ ଅଧୀନ ଥି ଆନ୍ଧ୍ରପ୍ରଦେଶର ଶ୍ରୀହରିକୋଟାର ସତୀଶ ଧୱନ ମହାକାଶ କେନ୍ଦ୍ରନୁ ଦ୍ୱିପହରର 12 ବାଜିକରି 5 ମିନିଟ୍ ଥି ଇତାର ଉତ୍କ୍ଷେପଣ କରାଯାଇଥିଲା। ଇଟା ସଫଳତାର ସହିତ ନିଜର କକ୍ଷପଥ ପ୍ରକ୍ଷେପଣ କ୍ଷମତା ହାସଲ କରିଥିବାର ଭାରତ ପୃଥିବୀର 3 ନମ୍ବର ରାଷ୍ଟ୍ର ହେଇଛେ। ଇ ମହାକାଶ ଯାନକେ ହାଇଦ୍ରାବାଦ ଭିତ୍ତିକ ଏରୋସ୍ପେସ୍ ଷ୍ଟାର୍ଟଅପ୍ ସ୍କାଇରୁଟ୍ ତରଫୁ ତିଆର କରାଯାଇଛି। ଭାରତୀୟ ମହାକାଶ କାର୍ଯ୍ୟକ୍ରମର ଜନକ ଡକ୍ଟର ବିକ୍ରମ ସରାଭାଇଙ୍କ ନାଁ ଥି ନାମିତ ଇ ବିକ୍ରମ-1 ମହାକାଶ ଯାନ ପୃଥିବୀର ନିମ୍ନ କକ୍ଷମଣ୍ଡଳନ ଅବସ୍ଥାପିତ ହେଇଥିବାର ଲେ ସକ୍ଷମ ହେଇଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଇ ସଫଳତା ଲାଗି ସ୍କାଇରୁଟ୍ ଏରୋସ୍ପେସ୍ ସଂସ୍ଥାକେ ଶୁଭେଚ୍ଛା ଜନେଇଛନ୍। ଇଥି ସାମିଲ କର୍ମକର୍ତ୍ତାଙ୍କର ସାଙ୍ଗେ ଶ୍ରୀ ମୋଦି ଟେଲିଫୋନ୍ ଥି ଆଲୋଚନା କରିଛନ୍। ଶ୍ରୀ ମୋଦି କହିଛନ୍, ଇ ସଫଳତା ଯୁବବର୍ଗଙ୍କୁ ପ୍ରୋତ୍ସାହନ ଆଉ ନବସୃଜନ କ୍ଷେତ୍ର ଥି ପ୍ରେରଣା ଯୁଗାବା। ପାଣିପାଗ। ଉତ୍ତର ପଶ୍ଚିମ ବଙ୍ଗୋପସାଗର ଆଉ ତାର ଆଖରପାଖର ଉତ୍ତର ଓଡ଼ିଶା ଆଉ ପଶ୍ଚିମବଙ୍ଗ ସମୁଦ୍ର ଖଡ଼ିନ ସକ୍ରିୟ ଲଘୁଚାପର ପ୍ରଭାବ ଥି ରାଜ୍ୟର ଭିନ୍ ଭିନ୍ ଜାଗାନ ବର୍ଷା ଲାଗି ରହିଛେ। ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 24 ଘଣ୍ଟା ଭିତରେ ଛଅଟା ଜିଲ୍ଲାକେ ଜବର ବର୍ଷା ଲାଗି ସତର୍କ ସୂଚନା ଜାରି କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ଶ୍ରୀକ୍ଷେତ୍ର ପୁରୀନ ଆଉ କିଛି ସମିଆ ଉତରୁ ଆଡ଼ପ ମଣ୍ଡପକେ ବିଜେ କରବେ ଚତୁର୍ଦ୍ଧା ମୂର୍ତ୍ତି। ଆଏବା କାଲିଠନୁ ଗୁଣ୍ଡିଚା ମନ୍ଦିରନ ମିଲବା ଆଡ଼ପ ଅଭଡ଼ା। ରାଜ୍ୟେ ନୂଆ କରି ନିଯୁକ୍ତ ହେଇଥିବାର ସ୍ୱତନ୍ତ୍ର ଉନ୍ନୟନ ପରିଷଦର ଅଧ୍ୟକ୍ଷ ଆଉ ଉପାଧ୍ୟକ୍ଷଙ୍କର ସାଙ୍ଗେ ଭିନ୍ ଭିନ୍ ବିଷୟ ଥି ଆଲୋଚନା କଲେ ମୁଖ୍ୟମନ୍ତ୍ରୀ। ଭୁବନେଶ୍ୱର ଏମ୍ସର ସମାବର୍ତ୍ତନ ଉତ୍ସବ ଥି ଛାତ୍ରଛାତ୍ରୀମାନଙ୍କୁ ଡିଗ୍ରୀ ପ୍ରଦାନ କଲେ କେନ୍ଦ୍ର ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ରାଷ୍ଟ୍ରମନ୍ତ୍ରୀ ଅନୁପ୍ରିୟା ପଟେଲ। ଆଉର୍ କେନ୍ଦ୍ର ସୂଚନା ଆଉ ପ୍ରସାରଣ ମନ୍ତ୍ରଣାଳୟ ତରଫୁ ଘୋଷଣା ହେଲା ଜାତୀୟ ଚଳଚ୍ଚିତ୍ର ପୁରସ୍କାର। ଲହରୀ ଶ୍ରେଷ୍ଠ ଓଡ଼ିଆ ଚଳଚ୍ଚିତ୍ର। ଆଜର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।